ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ କୋଶଲ। ମୁଇଁ ପିଣ୍ଟୁ ଆପଣ ମାନକେ ସ୍ୱାଗତ କରୁଛେଁ ପଦ୍ମ ଇନଫରମେସନ ୟୁଟ୍ୟୁବ ଚ୍ୟାନେଲ କେ। ଓଡ଼ିଶାରେ ହାଇସ୍କୁଲ ପିଅନ ରିକ୍ରୁଟମେଣ୍ଟ 2025 ଯେନ୍ଟା କି ଆସବା ଲାଗି ଯାଉଛେ ଆଜ୍ଞା, ଆପଣ ମାନେ ଦେଖିକରି ଜାନି ପାରବେ ଇ ନୋଟିଫିକେସନ ରେ। ମୁଇଁ ଆପଣ ମାନକେ ଯେନ୍ଟା ଦେଖଉଛେଁ ଦେଖନ୍, ନେମ୍ ଅଫ ଅର୍ଗାନାଇଜେସନ ଯେନ୍ଟା କି ଅଛେ ସ୍କୁଲ ଆଣ୍ଡ ମାସ୍ ଏଜୁକେସନ, ଆଉ ଇଟା ରହେବା ପରମାନେଣ୍ଟ ରହେବା ଜବ୍ ଟାଇପ ଟା। ତାପରେ ଦେଖନ୍ କ୍ୟାଟେଗୋରୀ, ଇଟା ଓଡ଼ିଶା ଗଭର୍ଣ୍ଣମେଣ୍ଟ ଜବ୍ ଆଜ୍ଞା, ଆଉ ନେମ୍ ଅଫ the post ରହେବା ପିଅନ। ଦେଖି ପାରୁଥିବେ, ଆପଣକେ ଫାର୍ଷ୍ଟ ରୁ ଲାଷ୍ଟ ତକ୍ ଦେଖାମା। ଯଦି ଆପଣ ଏବେ ତକ୍ ଆମର ଚ୍ୟାନେଲ କେ ସବସ୍କ୍ରାଇବ ନାଇଁ କରବାର, ପହଲା କିନା ଦେଖୁଥିଲେ ସବସ୍କ୍ରାଇବ ଟେ କରିଦେଇଥାଉନ୍, ଆଉ ଭିଡିଓ ଯଦି ଲାଇକ୍ ଲାଗବା ବେଲେ ଆପଣ ଲାଇକ୍ ଗୁଟେ ମାରି ଦେଇ ପାରବେ ଆଜ୍ଞା। ତାପରେ ଦେଖନ୍, who can apply? All Odisha candidate ଇଟାକେ ଆପ୍ଲାଏ କରି ହେବା। ଦେଖି ପାରୁଥିବେ, mode of application update soon, ଯେନ୍ଟା କି ଅଫଲାଇନ ରେ ବି ହେଇପାରେ, ନାଇଁ ତ ଅନଲାଇନ ରେ ବି ହେଇପାରେ ଆଜ୍ଞା। ଅଫଲାଇନ ରେ ବି ହେଇପାରେ, ନାଇଁ ତ ଅନଲାଇନ ରେ ବି ହେଇପାରେ। ଦୁଇଟା ହିସାବରେ ଯେନ୍ଟା ବି ଆପ୍ଲାଏ ମୋଡ ଟା ହେବା, କିନ୍ତୁ ଏବେ ତକ୍ ଜଣା ନାଇଁ ପଡବାର୍ ତା, ଅପଡେଟ ସୁନ୍ ବୋଲିକିନା ଲେଖା ହେଇଛେ। ପ୍ଲେସ ଅଫ ପୋଷ୍ଟିଂ ଯେନ୍ଟା କି ରହେବା ଓଡ଼ିଶା। ତାପରେ ଦେଖନ୍, ଆପ୍ଲାଏ ଷ୍ଟାର୍ଟ ଡେଟ୍ ଅଛେ ଆଭେଲେବୁଲ ସୁନ୍। ଏବେ ତକ୍ ଡେଟ୍ ଟା ନାଇଁ ଆସବାର୍ ତା, କିନ୍ତୁ ସର୍ଟ ନୋଟିଫିକେସନ ଟା ଯେନ୍ଟା ଆସିଛେ ମୁଇଁ ଆପଣକେ ଦେଖାବି, କେନ୍ କେନ୍ ଡକୁମେଣ୍ଟ ଆପଣକେ ଦରକାର ହେବା, ଆଉ ସେ ଡକୁମେଣ୍ଟ ମାନେ ଆପଣ ରେଡି କରି କରି ରଖିଥିବେ ବୋଇଲେ ଆଗାମୀ ଦିନରେ ଯେନ୍ ନୋଟିଫିକେସନ ବାହାରିବା ସେନେ ଆପଣ ମାନେ ଆପ୍ଲାଏ କରି ପାରବେ ଆଜ୍ଞା। ତାପରେ ଦେଖନ୍, ଆପ୍ଲାଏ ର ଲାଷ୍ଟ ଡେଟ୍ ଅପଡେଟ ସୁନ୍। ଯଦି ଇନର ଡେଟ୍ ଟା ବାହାରିବା ଷ୍ଟାର୍ଟ ଡେଟ୍ ବୋଇଲେ ଲାଷ୍ଟ ଡେଟ୍ ବି ବାହାରିବା ଆଜ୍ଞା। ତାପରେ ଜେଣ୍ଡର, ଆପଣ ମାନେ କେନ୍ କେନ୍ ମାନେ ଇ ପୋଷ୍ଟ କେ ଆପ୍ଲାଏ କରି ପାରବେ। ଦେଖନ୍, both male and female candidates can be apply. ଇଟାକେ ବୋଥ ମେଲ ଆଣ୍ଡ ଫିମେଲ ମାନେ ଯେନ୍ଟା କି ଆପ୍ଲାଏ କରି ପାରବେ ଆଜ୍ଞା। ତାପରେ ଦେଖ, ଓଡ଼ିଶା ହାଇସ୍କୁଲ ପିଅନ ରିକ୍ରୁଟମେଣ୍ଟ 2025 ର ଏଜୁକେସନାଲ କ୍ୱାଲିଫିକେସନ ଟା କାଣା ଦରକାର, ଦେଖି ପାରୁଥିବେ ଇ ଜାଗାରେ, candidate should have passed 10th class from a recognized board with must have knowledge of Odia language speaking, writing and reading ଅଛେ ଆଜ୍ଞା। ଆପଣ 10th ପଢିଥିବାର ଅଛେ, ଆଉ ଆପଣ ଓଡ଼ିଆକେ କହି ପାରୁଥିବାର ଅଛି, ଲେଖି ପାରୁଥିବାର ଅଛି, ଆଉ ପଢି ବି ପାରୁଥିବାର ଅଛି ଆଜ୍ଞା। ତାପରେ ଅଧିକ ଜାନକାରୀ ଲାଗି ଆପଣ ୱେବସାଇଟ କେ ଭିଜିଟ କରୁନ୍ ବୋଲିକିନା ଇ ଜାଗାରେ ଲେଖା ଯାଇଛେ। ତାପରେ ଦେଖନ୍, ପ୍ରୋସେସ ଟା କେନ୍ତା ହେବା ଆଜ୍ଞା, ସିଲେକ୍ସନ ପ୍ରୋସେସ ଟା କେନ୍ତା ହେବା। ଦେଖନ୍, ଇ ଜାଗାରେ ଲେଖା ହେଇଛେ ଯେ submission of application, screening of application, written examination ହେବା ଆଜ୍ଞା, ତାପରେ ଇଣ୍ଟରଭ୍ୟୁ ଟେ ହେବା, ତାପରେ ଡକୁମେଣ୍ଟ ଭେରିଫିକେସନ ହେବା। ଦେଖନ୍, ଆପଣ ଯେତେବେଲେ ସବମିଟ କରବେ ଡକୁମେଣ୍ଟ ମାନେ, ତାପରେ ଆପଣକେ ରିଟେନ ଏକ୍ଜାମିନେସନ ଟେ ହେବା, ତାପରେ ଆପଣକେ ଇଣ୍ଟରଭ୍ୟୁ ଟେ ହେବା, ଯେନ୍ କି ଆପଣକେ କ୍ୱେଶ୍ଚିନ୍ ପଚରା ଯିବା, ତାପରେ ଡକୁମେଣ୍ଟ ଭେରିଫିକେସନ, ଯେନ୍ଟା କି ଡିଭି କୁହାଯାଇସି ଆଜ୍ଞା। ତାପରେ ଉପରକେ ଟିକେ ଖୋଲାମା, ଦେଖି ପାରୁଥିବେ ଭେକେନ୍ସି ଡିଟେଲ୍ସ ଟା କେନେ ପାଇବେ। ୱେବସାଇଟ କେ ଯାଇକିନା ସେ ନୋଟିଫିକେସନ ରେ ଆପଣ ମାନେ ଦେଖି ପାରବେ। ମୁଇଁ ଆପଣ ମାନକେ ଦେଖାବି, ଧୈର୍ଯ୍ୟ ଧରନ୍। ତାପରେ ଦେଖନ୍, ଓଡ଼ିଶା ହାଇସ୍କୁଲ ପିଅନ ରିକ୍ରୁଟମେଣ୍ଟ ର ଏଜ ଲିମିଟ ଟା କାଣା ଅଛି। ମିନିମମ୍ ଏଜ ଅଛି ଆଜ୍ଞା 18 ବରଷ, ଆଉ ମ୍ୟାକ୍ସିମମ୍ ଏଜ ଅଛି ଆଜ୍ଞା 32 ବରଷ। ଗୁଟେ ଲୋକ 18 ବରଷ ହେଇଥିଲା ବୋଇଲେ ଆପ୍ଲାଏ କରିପାରବା, ଆଉ 32 ବର୍ଷ ହେଲା ବୋଇଲେ ଆପ୍ଲାଏ ନାଇଁ କରିପାରେ ଆଜ୍ଞା। ଆଉ ଇନର ଏଜ ଲିମିଟ ଟା ଦିଆଯାଇଛି, 32 ବର୍ଷରୁ ଅଧିକ ହେଲେ ବି ଆପ୍ଲାଏ କରିପାରବା। ଯେନ୍ କି ଓବିସି ଥିବା ଆଜ୍ଞା, 32 ବର୍ଷ ନେ 3 ବର୍ଷ କେ ମିଶେଇ ଦିଅ ଆଜ୍ଞା, 35 ବର୍ଷ ହେଲା ବୋଇଲେ, ସେ 18ରୁ 35 ଭିତରେ ରହେଲା ବୋଇଲେ ସେ ଆପ୍ଲାଏ କରିପାରବା, ନାଇଁ ତ ଆପ୍ଲାଏ କରି ନି ପାରେ ଆଜ୍ଞା। ଏସଟି ଏସସି ଲାଗି 5 ବର୍ଷ ମିଶେଇ ଦିଅନ୍ ଆଜ୍ଞା, 32 ପ୍ଲସ 5 ହେବା ଆଜ୍ଞା 37 ବର୍ଷ। 37 ବର୍ଷ ଭିତରେ ଯେ ରହେବା ସେ ଆପ୍ଲାଏ କରିପାରବା। ସେମ୍ ଏକ୍ସ ସର୍ଭିସମ୍ୟାନ ବାଲି ବି ସେଟା। ତାପରେ ପିଡବ୍ଲ୍ୟୁଡି କ୍ୟାଣ୍ଡିଡେଟ ମାନଙ୍କର ଲାଗି ବି 15 ବର୍ଷ ଏଡ୍ କରି ଦିଆଯିବା, 32 ଆଉ 15 କେ ମିଶେଇ ଦିଆଯିବା। ତାପରେ ଦେଖନ୍, ଓଡ଼ିଶା high school peon recruitment important dates ଟା ଏବେ ତକ୍ ନାଇଁ ଆସବାର୍ ତା, ଯେନ୍ଟା ଆସବା ଆପଣକେ ଆମେ ଭିଡିଓ ମାଧ୍ୟମରେ ପ୍ରଚାର କରିଦେମା। ତାପରେ ଇନର ଫିସ୍ ରହେବା, ଏସଟି ଏସସି ଲାଗି ବି ଫ୍ରି ଅଛେ, ଓବିସି ଜେନେରାଲ ମାନଙ୍କର ଲାଗି ବି ଫ୍ରି ଅଛେ ଆଜ୍ଞା। ତାପରେ ଦେଖନ୍, ଓଡ଼ିଶା high school peon recruitment important document ଟା କାଣା ରହେବା? All educational qualification certificate and marksheet ରହେବା। ତାପରେ କାଷ୍ଟ ସାର୍ଟିଫିକେଟ ଆପଣକେ ନୂଆଟା ଦେବାକେ ପଡବା, ରେସିଡେନ୍ସ ସାର୍ଟିଫିକେଟ ବି ନୂଆଟା ଦେବାକେ ପଡବା। ତାପରେ valid email ID and mobile number, email ID ଟେ ଦେବାକେ ପଡବା ଆଉ ମୋବାଇଲ ନମ୍ବର ବି ଦେବାକେ ପଡବା। ତାପରେ recent colour passport size photo ଦରକାର ହେବା। ଆଇଡି ପ୍ରୁଫ ଲାଗି ଆପଣ ଆଧାର କାର୍ଡ, ଭୋଟର ଆଇଡି ଆଉ ପାନ୍ କାର୍ଡ ଦେବାକେ ପଡବା। ତାପରେ ସ୍କାନ ସିଗ୍ନେଚର ଟା ଦେବାକେ ପଡବା ଆଜ୍ଞା ଆପଣକେ। ତାପରେ ଉପରକେ ଟିକେ ଦେଖମା କାଣା ଅଛେ। ଖୋଲେଇ ଦେଲା ପରେ ସାଲାରୀଟା ରହେବା ଦେଖନ୍, 10,000ରୁ 30,000 ଭିତରେ ପର ମନ୍ଥ ରହେବା। ଆପଣ ଇ ଜାଗାରେ ଦେଖିପାରୁଥିବେ, 10,000ରୁ 30,000 ଭିତରେ ସାଲାରୀଟା ରହୁଛେ। ତାପରେ how to apply for Odisha High School Peon recruitment। ଦେଖନ୍, ଇ ଜାଗାରେ ତ କିଛି ହେନ୍ତା ନାଇଁ ଲେଖାଯିବାର, ଯେନ୍ଟା କି ଅପଡେଟ୍ ସୁନ୍ ବୋଲିକିନା ଲେଖାଯାଇଥିଲା ସେ ଜାଗାରେ। ତାପରେ ଇ ଜାଗାରେ ଇମ୍ପୋର୍ଟାଣ୍ଟ ଲିଙ୍କ୍ସଟା ଅଛେ, ଯେନ୍ଟା କି ଦେଖିପାରୁଥିବେ ନୋଟିଫିକେସନ PDF ଟା। ଇ ଜାଗାରେ କ୍ଲିକ୍ here ମାରଲେ ଆପଣକେ ଶୋ କରବା। ତାପରେ ଦେଖେଇ ଦଉଛେ ମୁଇଁ ଯେ ଇ ଜାଗାରେ PDF ଟା କାଣା ବାହାରୁଛେ। ଦେଖନ୍, ଇ ହିସାବରେ ବାହାରିବା, ଆପଣକେ ଚୁଜ୍ କରବାକେ ପଡବା, ଯେନ୍ଟା ବି, କାଣା ବୋଲସନ୍, ଇମେଲ ଆଇଡି ଟେ ଚୁଜ୍ କରବାକେ ପଡବା। ତାପରେ ଓକେ ମାରିଦେବେ। ତାପରେ ଦେଖନ୍, ଇ ଜାଗାରେ ଇ ହିସାବେ ଡିଷ୍ଟ୍ରିକ୍ଟ ୱାଇଜ ଆପଣକେ ଦେଖବାକେ ମିଲବା ଭେକେନ୍ସିଟା। ଦେଖିପାରୁଥିବେ, ହାଇସ୍କୁଲ ଲାଗି, ଗଭର୍ଣ୍ଣମେଣ୍ଟ ହାଇସ୍କୁଲ ଲାଗି ଭେକେନ୍ସିଟା ଅଛେ, ଯେନ୍ଟା କି 1/2/2025ରେ ରିଲିଜ ହେଇଥିଲା। ଆଉ ନାଇଟ୍ ୱାଚମ୍ୟାନ ଲାଗି ବି ଅଛେ ଆଜ୍ଞା। ଦେଖନ୍, ଇ ଜାଗାରେ ଇ ଧାଡ଼ିର ଆମେ ଦେଖାବାର ଲାଗି ଚାହୁଁଛୁ, ଯେନ୍ଟା କି ପିଅନ ପୋଷ୍ଟ ଅଛେ, ଅନୁଗୁଳ, ବାଲେଶ୍ୱର, ଇଟା ମାନେ ଡିଷ୍ଟ୍ରିକ୍ଟ ମାନଙ୍କର ନାଁ ଅଛେ, ଇନେ ସବୁ ଡିଷ୍ଟ୍ରିକ୍ଟ ଅଛେ। ତାପରେ ହେଡମାଷ୍ଟର ଲାଗି ବି ଅଛେ, ଆସିଷ୍ଟାଣ୍ଟ ଟିଚର ଲାଗି ବି ଅଛେ, କ୍ଲର୍କ ପୋଷ୍ଟ ଲାଗି ବି ଅଛେ, ପିଅନ ଲାଗି ବି ଅଛେ ଆଜ୍ଞା। ତ ଦେଖନ୍, ଇ ପିଅନ ଧାଡ଼ି ନେ ଯଦି ଦେଖବା ଲାଗି ଯିବେ ଆପଣ ବୋଇଲେ 5088ଟା ପିଅନ ପୋଷ୍ଟ ବାହାରିବାକେ ଯାଉଛେ। ଆଉ ଇନେ ଦେଖନ୍ ଆପଣ ଯେ 1500 କେତେଟା ପୋଷ୍ଟ, 50ଟା ପୋଷ୍ଟ ଅଛେ। ଦେଖିପାରୁଥିବେ, ଇଟା ହଉଛେ ନାଇଟ୍ ୱାଚମ୍ୟାନ ଲାଗି ଆଜ୍ଞା। ତ ଆପଣ ମାନେ ଇଟା କେନ୍ତା କିନା ପାଇପାରବେ, ଦେଖନ୍, ମୁଇଁ ଆପଣକେ ଦେଖେଇ ଦଉଛେଁ ଯେ ଆପଣ ଯେକୌଣସି ଗୁଟେ ବ୍ରାଉଜର ଟେ ଓପନ କରବେ, ଆଉ ସେନେ ଆପଣକେ ସର୍ଚ୍ଚ କରବାକେ ପଡବା jobkart.in। ଯେତେବେଲେ ଆପଣ ଇନେ ସର୍ଚ୍ଚ କରୁଛନ୍, jobkart.in ର ପହଲା ୱେବସାଇଟ ରେ ଆପଣକେ ଟଚ୍ କରବାକେ ପଡବା। ତାପରେ ଉପରକେ ଟିକେ ଏନ୍ତା ଖରଲାବେ, ତାପରେ ଦେଖିପାରୁଥିବେ ଇ ଜାଗାରେ ଲେଖା ହେଇଛି ଯେ 10th job ବୋଲିକିନା ଲେଖା ହେଇଛି। ଇନେ ଆପଣକେ ଗୁଟେ ଥର ଟଚ୍ କରବାକେ ପଡବା। ତାପରେ କ୍ଲୋଜ କରିଦେବେ, ଯେନ୍ ଆଡ୍ସ ଟେ ଆସବା କ୍ଲୋଜ କରିଦେବେ। ତାପରେ ଆପଣ ଉପରକେ ଟିକେ ଖରଲାବେ, ତାପରେ ରିଡ୍ ମୋର୍ ନେ ଟଚ୍ କରବେ, ତାପରେ ଉପରକେ ଆର୍ ଖରଲାବେ, ରିଡ୍ ମୋର୍ ନେ ଫେର୍ ଟଚ୍ କରବେ, ତାପରେ ଉପରକେ ଖରଲାବେ, ଫେର୍ ରିଡ୍ ମୋର୍ ନେ ଟଚ୍ କରବେ, ତାପରେ ଉପରକେ ଆଉ ଖରଲାବେ, ତାପରେ ରିଡ୍ ମୋର୍ ନେ ଆଉ ଥରେ ଟଚ୍ କରବେ। ତାପରେ ଯେତେବେଲେ ଇ ଜାଗାରେ ଦେଖବେ ଯେ ଲେଖା ହେଇଥିବା ଓଡ଼ିଶା ହାଇସ୍କୁଲ ପିଅନ ରିକ୍ରୁଟମେଣ୍ଟ ବୋଲି, ଇନେ ଆପଣ ଯେତେବେଲେ ଟଚ୍ କରୁଛନ୍ ତ ଆପଣକେ ସେ ନୋଟିଫିକେସନ ଟା ବାହାରି ଯିବା ଆଜ୍ଞା। ଦେଖିପାରୁଥିବେ, ଇ ହିସାବରେ ଆପଣକେ ଯେନ୍ଟା ମୁଇଁ ଭିଡିଓରେ ଦେଖାଲି, ସେ ନୋଟିଫିକେସନ ଟା ବାହାରି ଯିବା। ଆପଣ ବି ନିଜର ମୋବାଇଲ ରେ ଚେକ୍ କରିପାରବେ, କୌଣସି କମ୍ପ୍ୟୁଟର ଦୁକାନ କେ ଆପଣକେ ଯିବାକେ ନାଇଁ ପଡେ। ଆପଣ ନିଜର ମୋବାଇଲ ରେ କେନ୍ତା କିନା ଆପ୍ଲାଏ କରବେ ଅନଲାଇନ ମାଧ୍ୟମରେ, ମୁଇଁ ଆପଣକେ ବତାବି ଯେତେବେଲେ ଅନଲାଇନ ପ୍ରୋସେସ ଟା ଆସବା। ତ ଏବେ ତକ୍ ଯଦି ଆପଣ ଆମର ଚ୍ୟାନେଲ କେ ସବସ୍କ୍ରାଇବ ନାଇଁ କରବାର ତ ସବସ୍କ୍ରାଇବ ଟେ କରିଦେଇଥିବେ ଆଉ ପାଖେ ଥିବା ବେଲ୍ ଆଇକନ କେ ଦବେଇ ଦେଇଥିବେ ଆଜ୍ଞା। ତ ଭିଡିଓ ଯଦି ପସନ୍ଦ ଲାଗଲା ତ ଭିଡିଓ କେ ଗୁଟେ ଲାଇକ୍ ବି କରିଦେଇଥିବେ। ଆମର କମେଣ୍ଟ ବକ୍ସ ଏବେ ତକ୍ ଖାଲି ଅଛେ, ଆପଣ ଯାଇକିନା ସେନେ କମେଣ୍ଟ ମାଧ୍ୟମରେ ଜଣେଇ ପାରବେ ଯେ ଆପଣ ପକାବା ଲାଗି ଚାହୁଁଛନ୍ କି ନାଇଁ ପକାବା ଲାଗି ଚାହୁଁଛନ୍। ତ ଇନେ ଶେଷ କର୍ମା ଭିଡିଓ କେ। ବାୟ ବାୟ, ଟେକ୍ କେୟାର, ଜୟ ଯବାନ, ଜୟ କିଷାନ।